ହ୍ୟାଲୋ ଗାଇଜ୍, ନମସ୍କାର। ତ ମୁଇଁ ଇଟା କାହିଁ ଆଇଛେଁ, ଆସୁନ୍ ବତାବି ଆଗକେ। ତ ଆମେ ଆଇସିଥିଲୁ ସରଫଗଡ଼ ଡ୍ୟାମ୍ ମୋର୍ ସାଙ୍ଗମାନକର୍ ସଙ୍ଗେ ବୁଲବାର୍ ଲାଗି। ତ ଇଟା ଦେଖୁନ୍, କେତେ ବଢ଼ିଆ ବଢ଼ିଆ ଗଛ୍ ମାନେ ଅଛେ, ପାନି ଆଉ ପୁରା ସୁନ୍ଦର ନଜାରା। ମନ୍ ହିଁ ନି କରୁଥିଲା ସେଠାନୁ ରିଟର୍ନ ଘର୍ ଆସବାର୍ ଲାଗି, କିନ୍ତୁ କାଏଁ କର୍ମା। ଇଟା ଦେଖୁନ୍, ଇଟା ହେଲା ମୁଇଁ ଆଉ ଇଟା ମୋର୍ ସାଙ୍ଗମାନେ ସବୁ ଅଛନ୍। ବହୁତ ବଢ଼ିଆ ଜାଗା ଅଛେ। ଆଉ ଆପଣମାନକର୍ ଭିତରୁ ଯଦି କିଏ ଯାଇଛନ୍ ବେଲେ ପ୍ଲିଜ୍ ଟିକେ ଜଣାବେ। ଆଉ ଯଦି କିଏ ନି ଯାଇ ହେଲେ ବି ମୁଇଁ କହିଦଉଛେଁ, ଇଠାନ୍‌କେ ଥରେ ଆସୁନ୍, ବୁଲିକିରା ଯାଉନ୍, ବହୁତ ବଢ଼ିଆ ଜାଗା ଅଛେ। ଆଉ ଆପଣମାନକେ ମୁଇଁ ବିଶ୍ୱାସ କରୁଛେଁ, ବହୁତ ଭଲ୍ ଲାଗ୍‌ବା। ମାନେ ବୋଟିଂ ତ ଯାହା ହେଲେ ବି ଏକ ନମ୍ବର୍ ଏ। ଆଉ ଇଟା ଆମେ ସାଙ୍ଗମାନକେ ଅଛୁଁ, ଟିକେ ଫଟୋ ଭିଡ଼ିଓ ଉଠେଇ ଦଉଛୁଁ ଆଉ ଆପଣମାନକେ ଟିକେ ବାଏ କରୁଛନ୍। ତ ବହୁତ ଭଲ୍ ଲାଗଲା। ଆଉ କାଣା କହେମା, ଏନ୍ତା ତ ସାଙ୍ଗମାନକର୍ ସଙ୍ଗେ ଯଦି ଇଟା ହିଁ ଟାଇମ୍ ଏ, ଯଦି ଏଖେନ୍ ଆମେ ମସ୍ତି ନି କର୍ମା ହେଲେ ଆଉ କେବେ ମସ୍ତି କର୍ମା? ତ ଇଟା ଟିକେ ମୁଇଁ ଟିକେ କହୁଥିଲି, ମୋର୍ ଭିଡ଼ିଓ ଟିକେ ବନେଇ ଦିଅ। ତ ଏନ୍ତା ହିଁ ଟିକେ ମୁଇଁ ସ୍ମାଇଲ୍ କରୁଛେଁ। ଟାଟା।